ଉଦୟଗିରି ଖଣ୍ଡଗିରି ଇଟା ପଲେଇ ଆସ୍ଲୁ। ଇଟା ଆମର୍ ଲିଙ୍ଗରାଜ ମନ୍ଦିର ଭୁବନେଶ୍ୱର ନୁ ଇଟା ଉଦୟଗିରିକେ। ଚଲ ଦେଖାମା, ଉଦୟଗିରି ନୁ ଖଣ୍ଡଗିରିର ବି ଦୃଶ୍ୟ ପୁରା ଦିଶୁଛେ। ଚଲ ଦେଖାମା, ଇଟା ପଲେଇ ଆଇଛୁଁ। ଦେଖି ପାରୁଛନ୍ ବାବୁ ନନି, ଉଦୟଗିରିକେ ଇଟା ରାସ୍ତା ଏ। ଲୋକ ଚାଲତେ ବି ଯାଇ ଲାଗସି, ଟେମ୍ପୁ ଥୋଇଛନ୍, ଚାଲତେ ବି ଯାଇଛନ୍, ଆଉଛନ୍ ଉଦୟଗିରି ନୁ। ତ ଆମେ ଯାଉଛୁଁ ଖଣ୍ଡଗିରି। ଦେଖି ପକା ଖଣ୍ଡଗିରି ସିଢ଼ିଆ, ଇ ସାଇଡଟା ଉଦୟଗିରି। ଚଲ ଆମେ ଉଦୟଗିରିକେ ଯିମା, ଗୁମ୍ଫା ଦୃଶ୍ୟ ଦେଖମା ଚଲ ଉଦୟଗିରିର। ଏନ୍ତି ଚେକିଂ ହେଇଗଲା, ଚେକିଂ ହେଇଗଲା। ଦେଖି ପକ, ଟିକେଟ ଲାଗସି ନେ ବି। ଦେଖି ପକ, ଏଖନ ଆମର ଗୁମ୍ଫାକେ ଯାଉଛୁଁ। ଦେଖି ପକ ଆଜି ଏଟା ଉଦୟଗିରିର ଗୁମ୍ଫା, ଚଲମା ଦେଖା ଯେନ୍ତା ଗୁମ୍ଫା ଅଛି, ଦେଖ ପଥର ତିଆରି ଅଛି। ଦେଖି ପକ ଉଦୟଗିରିର ଦୃଶ୍ୟ। ଦେଖି ପକ, ଚଲ ଏଟା ଉପରକେ ଚଢ଼ମା। ଦେଖି ପକ ଆଜି ଚଢୁଛୁ ଉପରକେ ଉଦୟଗିରିର ଗୁମ୍ଫା। ପକ ଅଛି ଗୁମ୍ଫା। ଏନ୍ତା ଅଛି ଉଦୟଗିରି ଗୁମ୍ଫା। ଏଟା ସବୁ ପଥର ଭିତରେ ଘର ତିଆରି ଅଛି, ଦେଖି ପକା ଏନ୍ତା। ଏଇଠି ବି ଏନ୍ତା ଅଛି, ଚଲ। ଏନ୍ତା ଗୁମ୍ଫା ଅଛି, ଦେଖି ପକ, ସବୁ ପଥର ଉପରେ ଆଦି ନେବେ ଏନ୍ତା ବନା ଅଛି, ଦେଖ। ପୁରା ଘର ଭଳିଆ ପଥର ଥିରେ ଜାଗା ଅଛି। ଏନ୍ତା କରାହେଇଛି ଏଟା ଉଦୟଗିରି, ଦେଖି ପକ। ଭିତରେ ଏନ୍ତା ବନା ହେଇଛି ଘର ଭଳିଆ, ଦେଖି ପକ। ଅଛି ଘର ଭଳିଆ, ଦେଖି ପକ ଆଦେ। ଦେଖି ପକ ଆଦେ। ଉଦୟଗିରିର ଦେଖି ପକ ଏନ୍ତା ଗୁମ୍ଫା ଅଛି ଉଦୟଗିରିନେ। ପୁରା ଗୁମ୍ଫା ଅଛି, ସବୁଟା ଦେଖି ପକ, ପାରା ରହୁଛନ୍, ଦେଖି ପକ ଆଦି ତା। ଉଦୟଗିରିନେ ଶିବ ଖାଦି ବାଟେ ଏନ୍ତା ବନା ହେଇଛେ ପଥର ଥି। ଶିବ ଖାଦି। ପଥର ଗୁଡ଼ା ଅଛି, ଦେଖି ପକ ଆଦି। ବାଘ ଗୁମ୍ଫା ଲେଖା ଅଛି ଜାଗା, ବାଘ ଗୁମ୍ଫା। ଦେଖି ପକ ଆଦି, ବାଘ ଗୁମ୍ଫା ଏ। ଏଠି ଅଛି ଗୁମ୍ଫା ନେ, ଦେଖି ପକ ଆଦି। ଆମର ଆଉ ଗୁମ୍ଫା ଜାଗା ଅଛି ବି ଏନ୍ତା ଅଛି, ପୁରା ଘର ମସ୍ତ ରହବାର୍ ଲାଗି ବଢ଼ିଆ ମସ୍ତ ବନେଇଛନ୍, ଦେଖି ରହବାର୍ ଲାଗି ବଢ଼ିଆ ଅଛି ଜାଗା। ଏନ୍ତା ଗୁମ୍ଫା ଅଛି, ଦେଖି ପକ। ବଲେ ଅଛି, ଗଛ ବି ଲାଗିଛେ, ଛାଇ ବି ଅଛେ। ପାହାଡ଼ ଉପରେ ଚଘି ଲାଗସି ଉଦୟଗିରି। ଦେଖି ପକ, ଏଟା ପାହାଡ଼କେ ଚଘି ଗଲୁ ପୁରା ଉପରକେ, ଦେଖି ପକ। ପକା ଚଘି ଗଲୁ, ଦେଖି ପକ ଆଦି। କେନ୍ତା ଚାମ୍ ଗୁରା ଅଛି, ଦେଖି ପକ ଆଦି, ଚାମ୍ ଟେ ଗୁରା ଅଛି, ଦେଖି ପକ ଆଦି। କେନ୍ତା ଚାମ୍ ଅଛେ ଆଦି, ଏନ୍ତା ଇନେ ଅଛି। ଫୁଆଲ୍ ଗୁରା, ଏଟା କାଁ ଫୁଆଲ୍ ଅଛି କହି ନି ହୁଏ, ଦେଖି ପକ ଆଦି। ଉଦୟଗିରି ନେ ଏନ୍ତା ଅଛି, ଦେଖି ପକ। ଏନ୍ତା ଇଟା ଜାଗାକେ ଏନ୍ତା ଅଛି, ଦେଖି ପକ, ଇଟା ଗୋଲ ଆକାରେ। ସେଟା ଆମର ଖଣ୍ଡଗିରି, ଏଟା ଖଣ୍ଡଗିରି, ଖଣ୍ଡଗିରି ଉଦୟଗିରି ପାଖେ ପାଖେ ଅଛି। ସେ ପାହାଡ଼ି ପାହାଡ଼େ, ସେଟା ଖଣ୍ଡଗିରି, ସେ ମନ୍ଦିରଟା ଦେଖି ପକ। ଦୃଶ୍ୟ କେନ୍ତା ଦିଶୁଛେ, ଟାଉନଟା କେନ୍ତା ଦେଖୁଛ? ଟାଉନଟା ଦେଖି ପକ, ଏଟା ଖଣ୍ଡଗିରି ପୁରା ପାହାଡ଼ ନୁ, ଉଦୟଗିରି ପାହାଡ଼ ନୁ ଦେଖ, ଦୃଶ୍ୟ କେନ୍ତା ଦିଶୁଛେ ପୁରା ଟାଉନଟା, ଦେଖି ପକ ଏଟା। ଭୁବନେଶ୍ୱର ଟାଉନ କେନ୍ତା ଦିଶୁଛେ ଦେଖି ପକ ଏଟା। ଟାଉନ ଦେଖି ପକ। ଚାରିଆଡ଼େ ଟାଉନ ଦେଖି ପକ, ଏଟା କେନ୍ତା ଦିଶୁଛେ ଜଙ୍ଗଲ ପୁରା। ଫ୍ଲାଇଟ୍ ଦେଖ, ଘରଟା କେନ୍ତା ବନୁଛେ ଦେଖି ପକ ଏଟା। ସବୁ ଏନ୍ତା ଅଛି, ପାହାଡ଼ ଅଛି, ଫାଇନଟା। ସେ ଘର ଅଛି, ଏଠି ଖଣ୍ଡଗିରି ଅଛି, ଦେଖି ପକ ଏଟା ଘର ଗୁଡ଼ା କେନ୍ତା ଅଛି, ଟାଉନ ଦେଖି ପକ ସେଠି। ଉଦୟଗିରି କେନ୍ତା ଚଘିଛେ ପାହାଡ଼ ଉପରେ, ଦେଖି ପକ ଏଟା। ପାହାଡ଼ ଉପରେ ଦୃଶ୍ୟ ଏମିତି ଅଛି, ପାହାଡ଼ ଉପରଟା। ଆଚ୍ଛା ବାବୁ କେନ୍ତା ବୁଲୁଛେ ଦେଖି ପକ। ଆଦି ପାଖକୁ ଉତରୁଛୁଁ ଏଟା। ସେଇଟା ଉତରମା, ଏମିତି ଅଛି ଦିଦି। ବାବୁ ଉଦୟଗିରି ପାହାଡ଼ ନୁ ଉତରୁଛେ, ପାହାଡ଼ ଉପରେ ଚଘିଥିଲା ଆମର ବାବୁ। ବାବୁ ଉଦୟଗିରି ଚଘିଥିଲ, ଦେଖି ପକ। ଉତରି ଯାଉଛେ ଆମର ବାବୁ ଖୁସି। ହଁ। ଏନ୍ତା ପଥର ମସ୍ତ ଘର ଅଛି ଆଦେ, ହାତୀର ଦୁଇଟା ଅଛି ମୂର୍ତ୍ତି, ଦେଖି ପକ ଆଦେ। ଅତି ସୁନ୍ଦର ଭାବେ ଦେଖିଛ, ଦେଖି ପକ, ବଢ଼ିଆ ଅଛି ଘରଟା ଦେଖବାର୍ ଲାଗି, ଦେଖି ପକ, ପଥର ଘର। ଏଦି ଏନ୍ତା ଫୁଲ ବଗିଚା ଆଗରେ ଅଛି, ବଗିଚା ଫଗିଚା ଅଛି ବାକି ଦିଶୁଛେ, ମାନେ ସଜେଇଛନ୍। ଏ ସାଇଡଟା ପାହାଡ଼ ହେ। ଏଦି ବାଟେ ଉତରମା ଚଲ। ସେ ଦେଖି ପକ ଆଦେ, ଛୋଟ ଛୁଆ ଅଛି, ମାଙ୍କଡ଼ ଏଥର ଜନ୍ମେଇଛେ, ଦେଖି ପକ, ଛୁଆଟେ ଦେଖି ପକ ଆଦେ, ଆଜକାଲ ଜନ୍ମେଇଛେ, ଦେଖି ପକ। ଦେଖି ପକ ଆଦେ, ପୁରା ଏଟା ବି ଘର ଭଲିଆ ନେ ପୁରା ଭିତରକେ ଦେଖି ପକ ଆଦେ। ଏଟା ବି ରୁମ୍ ଭଲିଆ ଅଛି, ଦେଖି ପକ, ରହବାର ଭଲିଆ। ଆଗେ ରହୁଥିଲେ ବୋଧେ ଲୋକ, ଦେଖି ପକ ଆଦେ। ଇନେ ବି ହେନ୍ତେ ଅଛି, ଇ ସାଇଡ୍ ଏନ୍ତା ଅଛେ, ପୁରା ଡିଟୋ ଘର ଭଲିଆ ଅଛେ, ଦେଖି ପକ। ପୁରା ମସ୍ତ ଘର, ପୁରା ରହୁଥିଲେ ବୋଧେ ଆଗେ କାଲରେ। ପୁରା ଘର ରହିବା ଘର ତ ପୁରା, ଦେଖି ପକ, ରହି ବି ହେବା, ସବୁ ଅଛେ ଆଦେ। ଏନ୍ତା ଘର ଅଛେ, ଦେଖି ପକ ଆଦେ। କେନ୍ତେ ଅଛେ ଏଇଟା ଘର, ସବୁ ଘର ଏନ୍ତା ଅଛେ, ଦେଖି ପକ। ଏଇଟା ଉଦୟଗିରି ଏନ୍ତେ ଅଛେ ଜାଗା ଥି, ଦେଖି ପକ। ଏଇଟା ଉଦୟଗିରିର ଦୃଶ୍ୟ, ଏଇଟା ଖଣ୍ଡଗିରି ଦୃଶ୍ୟ ଅଛେ। ଘର ଦୁଆର ସବୁ ଗୁମ୍ଫା ଲାଗିଛେ ଘର। ଇ ସାଇଡ୍ ବି ଘର ଏନ୍ତା ଅଛେ। ଏଇଟା ପାର ଭଲିଆ ଅଛେ, ଦେଖି ପକ ଆଦେ। ସେ ଉପରେ ବି ଘର ଅଛେ, ଦେଖି ପକ ଆଦେ ଉପରେ। ଦେଖି ପକ ଆଦେ, ସେ ଉପରେ ବି ଏନ୍ତା ଅଛେ, ପୁରା ଘର ଭଲିଆ, ଦେଖି ପକ। ଏଇଟା ରହବା ଘର ଭଲିଆ ଅଛେ, ଦେଖି ପକ ଆଦେ। ଖଣ୍ଡଗିରିର ଦେଖି ପକ ଆଦେ, ଦୂର ଦେଖେଇ ଦଉନ୍ ଟିକେ। ଘର ଅଛେ, ଦେଖି ପକ ଆଦେ। ଦେଖି ପକ ଆଦେ। ଇନେ ବି ଏନ୍ତା ଘର ଅଛେ, ପୁରା ବଢ଼ିଆ ଗୁମ୍ଫା ଭଲିଆ ଅଛେ ରହିବା ପାଇଁ, ଦେଖି ପକ ଆଦେ। ପୁରା ଘର ମସ୍ତ ରହିବା ପାଇଁ ଘରେ ଅଛି, ପୁରା ମସ୍ତ ଭଳିଆ ଅଛି, ଦେଖି ପକ ଆଦେ। ଇନେ ବି ଏନ୍ତା ଅଛି, ଦେଖି ପକ, ସବୁ ରହିବା ଘର, ଦେଖି ପକ ଆଦେ। ସବୁ ରହିବା ଘର ଏନ୍ତା ଅଛି ମସ୍ତ ପୁରା, ଦେଖି ପକ ଆଦେ। ବାହାରି ଗଲୁ। ଏଖନ ଏଇଟା ନନ୍ଦନକାନନ ଯିମୁ, ଦେଖି ପକ। ଏଇଟା ଉଦୟଗିରି, ଦେଖି ପକ। ଦେଖି ପକ। ଏଖନ ନନ୍ଦନକାନନ ଯିମୁ, ନନ୍ଦନକାନନ ବାହାରି ଚାଲ, ଚିଡ଼ିଆଖାନା। ଉଦୟଗିରି ନୁ ପହଞ୍ଚି ଗଲୁ ଏଖନ ନନ୍ଦନକାନନକେ, ଚିଡ଼ିଆଖାନା। ଚଲ ଭିତରକେ ଏଣ୍ଟ୍ରି କର୍ମା, ନନ୍ଦନକାନନ ପହଞ୍ଚି ଗଲୁ। କହୁଛନ୍ ତ ବାହାରେ ଯାଉଛୁଁ, ବାଟେ ଏଣ୍ଟ୍ରି କରୁଛୁ। ଦେଖ, ଏଇନେ ପାଏନ୍ କେନ୍ତା ପଡୁଛେ। ଇଥି କରି ଏଣ୍ଟ୍ରି କରବ କହିଲେ, ଦେଖି ପକ ଆଦେ, ଇଥି କରି ଯିମା। ଏଣ୍ଟ୍ରି ଗେଟ୍‌ଟା ଏଦି ଅଛେ ପୁରା ଏଥର। ନନ୍ଦନକାନନ ଏଣ୍ଟ୍ରି କରୁଛୁଁ, ଦେଖି ପକ ଆଦେ। ନନ୍ଦନକାନନ ଏଇନେ ପାଏନ୍ ପିଇବା ଲାଗି ଦଉଛନ୍। ଏଣ୍ଟ୍ରି କଲୁ, ଗେଟ୍ ଭିତରକେ ଏଟା ପଶିଗଲୁ। ନନ୍ଦନକାନନ ଚିଡ଼ିଆଖାନା ପକ ଆଦେ। ଆମର ବାବୁଗୁରା ସମସ୍ତେ ଆଉଛନ୍ ନନ୍ଦନକାନନ ଚିଡ଼ିଆଖାନା। ଭାଲୁ ଦେଖି, ହଁ ବାବୁ, ଦେଖି ପକ, ଚଲ ଭାଲୁ ଦେଖବା ଆଦେ। ଆଉଛୁଁ, ଚଲ ଏଣ୍ଟ୍ରି କର୍ମା, କରି ପକାନୁ, ଚଲ ଦେଖମା। ଭିତରେ ପହଞ୍ଚି ଗଲୁ, ଦେଖି ପକ ଆଦେ। ସବୁ ତ ଅଛେ, ଚଲ କେନ୍ତେ ଯିମା ଯେ ଦେଖମା। ପହଲା ଏଣ୍ଟ୍ରି କରୁ, କେନ୍ତେ ବି ଯିମା, ଦେଖି ପକ ଆଦେ। କଲୁ କି ପହଲା ଇ ଜାଗା ଥି ଆମେ ଦେଖଲୁ ଆଦେ ଆଗର ଚୁରେଇ ବଡ଼ ବଡ଼ ଆଦେ, ଏଟା ଆମେ କାଏଁ ଭାଷା କହେସନ୍, ଏଟା କାଏଁ ଚୁରେଇ କହେସନ୍? ଦେଖି ପକ, ଏଟା ବଡ଼ ଚୁରେଇ, ବଡ଼ ପକ୍ଷୀ ଏଟା, ବଡ଼ ବାଜ୍ କହେସନ୍ ଏଟା, ଆଗେ ବଡ଼ ବାଜ୍ ଏଟା, ଦେଖି ପକ। ଆମର ଚଢ଼େଇ, ସବୁ ପ୍ରକାର ଚଢ଼େଇ ଗୁରା ଅଛେ, ଦେଖି ପକ ଆଦେ। ଚଢ଼େଇ ଗୁରା, ବକ୍ ଗୁରା, ବକ ଗୁରା, ସବୁ ପ୍ରକାର ବକ ଅଛେ, ଦେଖି ପକ ଆଦେ। ବକ ଜାଗା ଥି ବକ ଅଛେ ପୁରା, ଏଇ ଜାଗା ଥି ବକ ଅଛେ, ଦେଖି ପକ ଆଦେ। ବକ ଦେଖ, ସବୁ ପ୍ରକାର ବକ। ଏଇଥି ବୁଲାସନ୍ ଏଇ ଜାଗା ଥି। ଏଟା ସେ ମୁଡ଼ା ହୁଡ଼ି ବୁଲା। ହରିଣ କୁଟରା ଏଇଟା। ଏକ କୁଟରା ଏଇଟା। ଶୋଇଛନ୍, ଦେଖି ପକ, ଜଳହସ୍ତି। ଦେଖିଲ, ଜଳହସ୍ତି ଗଣ୍ଡା ଦେଖି ପକ ଆଦେ। ଜାଗାତେ ପାନି ଝରସି, ଏନ୍ତା ଅଛି ଜାଗା ଦେଖି ପକ। ପାନି ପଡ଼ବା, ଦେଖି ପକ। ଚଲ, ଏଦି କୁମ୍ଭୀର ଦେଖମା ପହଲା, କୁମ୍ଭୀର ଉଦ୍ୟାନ। ଦେଖି ପକ। କୁମ୍ଭୀର ସବୁ ଅଛନ୍, ସାପ ସୁପା ସବୁ ବାଟେ ଅଛନ୍, ଦେଖି ପକ। ଚଲ। ଦେଖି ପକ ଆଦେ, ସାପ ଏଦି ବଡ଼େ ସାପ ଅଛି, ଦେଖି ପକ ଆଦେ। ବଡ଼ଟା, ବଡ଼ଟା କିଙ୍ଗ କୋବ୍ରା, ଏଟା କିଙ୍ଗ କୋବ୍ରା ଅଛି ଜାଗାତେ। କାଲି ନାଗ କିଙ୍ଗ କୋବ୍ରା ଅଛି ଏଠି। ବିରାଟ ନାଗ ସାପ ହେ। ଗୋୟା ଏଇଟା। ବିରାଟ ଏଟା କେତେଗା, ଏଟା କାଣା ନା ଜାଣିନି, ଦେଖ, ବିରାଟ କେତେଗା ଅଛି, ଦେଖି ପକ ଏଇଟା। ଅଛି କୋବ୍ରା। ଆଦେ ଏନେ କଇଁଛ ଅଛି, ଛୋଟ ଛୋଟ କଇଁଛ, ଦେଖି ପକ। ଏ କଇଁଛ ରା କେନ୍ତା ଅଛି, ଦେଖି ପକ। ମାଛ ଅଛି, ଦେଖି ପକ ଆଦେ। ବିରାଟ ମଗରମାଛ ଅଛି, ଦେଖି ପକ, ବଡ଼େ ସାପ ଏନେ ଦେଖ ଆଦେ। ବଡ଼ା ସାପ ଦୁଇଟା ଅଛି, ଦୁଇଟା ଅଛନ୍। ଦୁଇଟା ଅଛନ୍ ରେ। ଦୁଇଟା ଅଛନ୍, ଦେଖି ପକ ଆଦେ ଜାଗା ଥି। କୁମ୍ଭୀର ଅଛନ୍, ଦେଖି ପକ ଆଦେ, କୁମ୍ଭୀର। କୁମ୍ଭୀର ଦେଖି ପକ ଆଦେ, କୁମ୍ଭୀର। ଦେଖି ପକ ଆଦେ, କୁମ୍ଭୀର ହେ। ସେ ବିରାଟ ଗୋଏ, ତିନିଟା କି ଚାରିଟା ଅଛନ୍, ଦେଖି ପକ ଆଦେ ଗୋଏ। ବିରାଟ ଗୋଏ ଅଛି, ଦେଖି ପକ। ଧଲା ବାଘ ଦେଖି ପକ ଆଦେ, ବାଘ। ଗୁଟେ ଖାଲି ବାଘ ଅଛି। ହାତୀ ଏରିଆ ଦେଖି ପକ ଆଦେ, ହାତୀ। ଦେଖି ପକ ଆଦେ, ହାତୀ ରହିସି, ଦେଖି ପକ ଆଦେ, ଏଟା ହାତୀ ଏରିଆ। ଦେଖି ପକ ଆଦେ, ରାଜା ରାନୀ ହାତୀ ଦେଖି ପକ ଆଦେ। ହାତୀ ଦୁଇଟା ଅଛନ୍। ଦେଖି ପକ, କେନ୍ତା ଘାସ ଖାଉଛେ, ଦେଖି ପକ ହାତୀ। କାଁ କାଁ ନା ତ ଜାନିନି। ପାଖେ ଆଏସି ଯେ ଏଖେନ୍ ନି ଆସବା, ଦେଖି ପକ ଆଦେ। ପାନି ଶୋଷ ଲାଗିଗଲା। ସବୁ ତ ଦେଖେ ନି ହେଲା, କାଁ ଯେ ଏଇଟା ଆମର ଗାଡ଼ି ଥି ଆଇଛନ୍, ଟୁରିଷ୍ଟ ଗାଡ଼ି ଥି। 1 ଘଣ୍ଟା 40, 1 ଘଣ୍ଟା 30 ମିନିଟ୍ ଟାଇମ୍ ଦେଇଛେ, 1.5 ଘଣ୍ଟା ଥି ତ ଟାଇମ୍ ହେଇଗଲା। ସବୁ ଦେଖେଇ ନି ହେଲା, ଏଖେନ୍ ଦେଖତେ ଦେଖତେ ଯେ ବାହାରମୁ କେତେ ଦେଖି ପାରମା। ଚଲୋ। ଦେଖିବ କେନ୍ତା ଚାଲୁଛେ, ଦେଖିବ ଚିତା ବାଘ, ଚିଡ଼ିଆଖାନାର ଚିତା ବାଘ ଦେଖିବ ଏଇଟା। ବାକି ପଲେଇ ଆସିଲୁ ନନ୍ଦନକାନନ ଦେଖିକରି, କାଏଁ ବେଶୀ ଦେଖେଇ ନି ହେଲା ଟାଇମ୍ ଅନୁସାରେ। ଟୁର୍ ବସ୍ ଦେଇଥିଲୁ, ହେଥିଲାଗି ଯେତ୍କି ଟାଇମ୍ ଦେଇଥିଲେ ବେଶୀ ତ ବୁଲି ନି ହେଲା, ଯେତ୍କି ବୁଲି ପାରଲୁ ହେତ୍କି ଦେଖିଲୁ। ଏଇଟା ବସ୍ ଲାଗିଛି ଏନେ, ସବୁ ଟୁର୍ ବସ୍ ଆଏ। ଆମର ଟାଇମ୍ ହେଇଗଲା, ଆମେ ବସ୍ ଥି ଯିମୁ ଏଖେନ୍ ପୁରୀ। ଭୁବନେଶ୍ୱର ନନ୍ଦନକାନନ ଦେଖି ଆଇଥିଲୁ। ଆମର ଗାଡ଼ି ବାହାରୁଛେ ଏଖେନ୍। ବସ୍ ବସିଗଲେ, ଗାଡ଼ି ବାହାରି ଗଲାନ ଭୁବନେଶ୍ୱର ନ। ଦେଖି ପକା, ଗାଡ଼ି ଛାଡୁଛେ। କେତେ ଟୁର୍ ବସ୍ ବହୁତ ଅଛେ, ଦେଖି ପକା ଭୁବନେଶ୍ୱର ନ। ପୁରୀ ସମୁଦ୍ର କୂଲକେ ଦେଖି ପକା ଦେ, ବହୁତ ଭିଡ଼ ଅଛେ, ଦେଖି ପକା ଦେ, ବହୁତ ଭିଡ଼ ଅଛେ। ରାତିକା ସମୁଦ୍ର ବହୁତ ଭିଡ଼ ଅଛେ, ଦେଖି ପକା। ଏଇଟା ରାତିର ଦୃଶ୍ୟ ଏଇଟା। ଏଇଟା 7 ବଜର ଦୃଶ୍ୟ, ଦେଖି ପକା କେତେ ଭିଡ଼, ଦେଖି ପକା। ଶଙ୍ଖ ଫଙ୍ଖ ସବୁ ଅଛେ, ରାତିର ଦୃଶ୍ୟ ଦେଖି ପକା, ବହୁତ ଭିଡ଼ ଅଛେ। ଦେଖି ପକା, ରାତିକା ପୋଷ୍ଟର ଲାଗିଛେ ସବୁ ଦୋକାନ ବଜାର। ଏଇଟା କୋଣାର୍କ, ଏଇଟା ଭୁବନେଶ୍ୱର ଲିଙ୍ଗରାଜ ମନ୍ଦିର, ତାନେ ଏଇଟା ନନ୍ଦନକାନନ ଦେଖିକି ପଲେଇ ଆସିଲୁ, ଦେଖିବା ପୁରୀ କେନ। ଏଇଟା ପୁରୀ ନୁ ଏଖେନ୍ ଘରକେ ବାହାରମୁ, ଘରକେ ଯିବା ଲାଗି ଟ୍ରେନ୍ 8:30 ବଜେ ଅଛେ। ଆଉ କେନ୍ତା ଲାଗଲା ଆମର ଭିଡ଼ିଓ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ସବସ୍କ୍ରାଇବ୍ ନାଇଁ ଭୁଲବ। ଆଜିର ଭିଡ଼ିଓ ଏତ୍କି ନେ, ଫେର୍ ନେକ୍ସଟ ଭିଡ଼ିଓରେ।